ଗୁଡ୍ ମର୍ଣ୍ଣିଂ, ଜୁହାର ସମସ୍ତଙ୍କୁ ମୋର ନମସ୍କାର। କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେ। ଆଉ ଦିନ ହଉଛେ ଆଜି ଗୁରୁବାର, ପୁରା ମର୍ଣ୍ଣିଂ ଟାଇମ୍ 3:30 ହେଇଛେ। ମୁଇଁ ଏବେ ଉଠିଲି ପୂଜା କରବାର୍ ଲାଗି, ଜଷ୍ଟ ମୁହଁ ଧୁଇଲି ଆର୍ ଆଇଲି, ଏତେ ଥଣ୍ଡା। ଆଉ କେହି ବି ନାଇଁ ଉଠବାର୍। ନିନି ସାଙ୍ଗେ ତାର୍ ବାପା ଶୋଇଛନ୍, ଆଉ ମୁଇଁ ଇଟା ଯାଉଛେଁ ଟିକେ ଝାଡ଼ୁ ଝୁଡ଼ା କର୍ମା ଘର୍। ଫାଷ୍ଟ ତ ରୋଷେଇ ଘର୍ ଟିକେ ଝାଡ଼ୁ କରିଦେସି। ଅଲରେଡ଼ି ଅଧା ଝାଡ଼ୁ କରି ସାରିଲିନ, ଆଉ ଅଧା ବାକି ଅଛେ। ଦୁଆର ବାହାର ବି ଝାଡ଼ୁ କଲିନ। ବହୁତ ଥଣ୍ଡା ଲାଗୁଛେ ଆମର୍ ଆଡ଼େ, ବେଶୀ ଥଣ୍ଡା। ମୁଇଁ ଗାଧବାର୍ ଲାଗି ପାନି ବସେଇଛେଁ, ଗରମ କରିଛେଁ, ପାନି ଗରମ ହେଲେ ଗାଧମି। ଆଉ ଦେଖୁନ୍, ମୁଇଁ ପାନି ବସେଇଛେଁ, ପାନି ଗରମ ହେବା ତକ୍ ମୁଇଁ ଘର୍ ଦ୍ୱାର ସବୁଆଡ଼େ ଝାଡ଼ୁ କରିଦେମି। ଆଉ ପୂଜା ସାମାନ ବି ସବୁ ରେଡ଼ି କରିଦେଇଛେଁ। ଖାଲି ଯେତେ ଜଲ୍ଦି ଗାଧମି, ହେତେ ଜଲ୍ଦି ପୂଜା କରିପାରମି ମୁଇଁ। ଲେକିନ୍ ଦେଖୁଁ, ପାନି କେତେ ଟାଇମ୍ରେ ଗରମ ହଉଛେ, ଆଉ ବେଶୀ ଥଣ୍ଡା ଲାଗୁଛେ, ମୁଇଁ କେନ୍ତା ଗାଧବି, ଡର୍ ଲାଗଲାନ ମତେ। ବାଇ ଗଡ୍, ମୋର୍ ଝୋଟି ପକେଇଛେ ରାତି କେତେ 12 ବଜେ ତକ୍ ରାତିରେ ଝୋଟି ପକାଲି। ତାପରେ ଘର୍ ପୁଛାପୁଛି ସବୁ କଲି, ରାତି 12 ବଜେ ତକ୍ ଝୋଟି ପକେଇଛେ। ଆଜି ବି ସାଙ୍ଗ ଦଉଥିଲେ। ଆଉ ଆମର୍ ବାରିଆଡ଼େ ଦେଖୁନ୍, ପୁରା ଅନ୍ଧାର ହେଇଛେ। ଜୋକ୍କେ ଏନ୍ତା ଗୋଟେ ଗୋଟେ ଦିନ ଆଇସି, ସେ ଟାଇମ୍ରେ ବାହାରେ ଲାଇଟ୍ ନାଇଁ ଜଲେ। ଆଜି ପୁରା ଅନ୍ଧାର, ପୁରା ଅନ୍ଧାର ଦିଶୁଛେ, ଆଉ ଅନ୍ଧାରେ ହିଁ ମୁଇଁ ସବୁ କାମ କରମି ଆଜି। ଦେଖୁନ୍, ପୁରା ଅନ୍ଧାର, ବଲ୍ବ ନାଇଁ ଜଲବାର୍। କିଏ ଅଛନ୍ ବାରିଆଡ଼େ? ପୁରା ଅନ୍ଧେରା ଅନ୍ଧେରା। ମୁଇଁ ଏବେ ଗାଧମି, ଗାଧି ଗୁଧା ସାରମି, ତାପରେ ଫେର୍ ଆଇମି ଅନଲାଇନ୍, ସରି, ବ୍ଲଗିଂରେ। ଭାବୁଛେଁ ଆଜି ଗୁରୁବାର ଦିନ ବ୍ଲଗିଂ ଟିକେ ଦେମି। ଚେଷ୍ଟା କରି ଦେଖୁନ୍, ଯଦି କରି ପାରମି ବେଲେ ଦେମି, କାଏଁଯେ କି ଫୋନ୍ ଧରି କରି ପୂଜା କରବାଟା, ବାକି ସବୁ କାମ କରବାଟା ମୋ ଦ୍ୱାରା ଟିକେ ପସିବୁଲ୍ ନାଇଁ ହେଇପାରେ। ସେଥିଲାଗି ମୁଇଁ ଭିଡ଼ିଓ ଦେବାଟା ନେଗ୍ଲେକ୍ଟ କରସି। ତାପରେ ଆଜି ଦେମି। ଆଉ ମୋର ଏଚ୍ ବି ପାଣି ଟିକେ ବସେଇ ଦେ କହିଲି ଯେ କିଚେନ୍ ସାରା ପାଣି ପକେଇ ଦେଇଛନ୍। ଆଗେ ପୁଛ୍ସି ସେଟା, ନା ପୁଛ୍ଲେ ମୁଇଁ ହିଁ କଞ୍ଚା ହେବି, ପାଣି ମାଡ଼ବି, ମତେ ହିଁ ପ୍ରୋବ୍ଲେମ୍ ହେବା। ଟିକେ ପୁଛିଦେମା ଆଗ। ମୋ ଝିଅ ବି ଶୋଇଛେ। ମୋର୍ ଫୋନ୍ ରଖବାର୍ ସୁବିଧା ନାଇଁ ହେବା, କାଣା ଭିଡ଼ିଓ ବନାମି? ଚଲ, ମୁଇଁ ଟିକେ ପୁଛି ଦେସି। ଆଜି ହଉଛେ ଗୁରୁବାର। ମୁଁ ଗୁରୁବାର ଦିନରେ ସକାଳୁ ଉଠିଲି ଆଉ କଣା କରିଲି। ମୋ ଝୋଟି ଦେଖମା। ଦେଖୁନ୍ ମୋର୍ ଝୋଟି। ମୁଇଁ ଝୋଟି ବେଲେ କାଣା, ସିମ୍ପଲ୍ ହିଁ ଝୋଟି ପକେଇଛେଁ। ମୋର୍ ପାଣି ଗରମ୍ ନି ହେବାର୍, ପାଣି ଗରମ୍ ହେବାର୍ ତ ଗୁଣ୍ଡଲେ ହେମି ଆଉ କାଣା। ଦେଖୁଛନ୍, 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 ମା ଲକ୍ଷ୍ମୀ ଆଜି ଆସିବେ ଆମ ଘରକୁ। ମା ଲକ୍ଷ୍ମୀ ଆଜି ଆସିବେ ଆମ ଘରକୁ। ଆଉ ଆମ ସାରେ ଶୋଇଛନ୍ତି। ଏଇନେ ଝୋଟି ପକାଲେ କିଛି ଦେଖା ନାଇଁ ଯାଏ। ଏଟା ସବୁ ସାମାନ ମୁଇଁ ରେଡ଼ି କରିକି ରଖିଛେଁ। ଆଉ ଆମ ଏଚ୍ ବି ଆଉ ମୋର୍ ବେବି ଶୋଇଛନ୍। ଆଗୋ ଶୁନ ତ ଗୋ, ଶୋଇ ପଡ଼ିଛ? ଶୋଇ ପଡ଼ଲ କେଁ? ଉଠଲା କେଁ ବେବି? ମୁଇଁ ଯାଉଛେଁ ଗାଧେଇ। ଅନ୍ଧାର ହେଇଛେ ପୁରା। ପାଣି ଗରମ ନାଇଁ ହେବାର୍ ତେଲ୍, ପାଣି ଗରମ ହେବାର୍ ତ ଗୁନ୍ଦଲେ ହଉଛେ। 4 ବାଜିଲାନ, ମୁଇଁ 4 ବଜେ ଆଡ଼େ ଗଧା ଗୁଡ଼ା ସବୁ ସରେଇଥିମି ବୋଲୁଥିଲି। ହେ ପ୍ରଭୁ, କେବେ ମୋର୍ କାମ ଜଲ୍ଦି ନାଇଁ ସରେ। ଆମର ସାମ୍ନା ଆଡ଼େ ମା ଲକ୍ଷ୍ମୀଙ୍କର ୱେଲକମ୍ କରବା ରାସ୍ତା। ମୁଇଁ ଝୋଟି ପକେଇ ନାଇଁ ଜାନେ, ଏନ୍ତା ଏକା ପକେଇଛେ। ହରବରିରେ କାଣା ଝୋଟି ପକାବ? ମୋର୍ ମା ଘରେ ଥିଲା ବେଲେ ମସ୍ତ ଝୋଟି ପକଉଁ। ଚାଲ, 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 ଚାଲ। ମୋର୍ ପାଣି ଗରମ୍ ହେଲା କି ନାଇଁ ଦେଖସି। ଗାଧେଇ ଯିମି, କେତେବେଲେ ୱେଟ୍ କରମି ମୁଇଁ? ବାସି କପଡ଼ା ଯାକ ୱାସିଂ ମେସିନ୍ରେ ଦେଇଦେସି, ସେ କାଚୁଥିବା ତାର୍ ଭିତରେ। ବାକି କାମ୍ ମୁଇଁ କରୁଥିମି। ଆଜି ଗୁରୁବାର ତ ପ୍ରାୟ ଲୋକ୍ କରୁଥିବେ ବୋଧେ, କି ଅଧା ଲୋକ୍ ନାଇଁ ବି କରନ୍ ଯେ ମୁଇଁ ତ ନାଇଁ ଜାଣେ। ଆଡ଼େ ତ ପୁରା ଅନ୍ଧାର ହେଇଛେ, ପୁରା ଅନ୍ଧାର ଯେ ନାଇଁ କହନା। ଆମର୍ ବାଥରୁମ୍ ଲାଇଟ୍ ଗୁଟେ ଜଲୁଛେ, ଯାହା ବି ହଉ। ରାତିରେ ମୁଇଁ ୱାସିଂ ମେସିନ୍ରେ ପାଣି ପୁଣା ଭରି ଦେଇଥିଲି, ତାକି କପଡ଼ା କାଚବାଟା ସୁବିଧା ହେବା ବୋଲି। ଚାଲୁନ୍ ଫେର୍ ମୁଇଁ ଗାଧି ଗୁଧା କରି ଆଏସି। अब हम हो गए तैयार, ମୁଇଁ ହେଇଗଲି ରେଡ଼ି। ଆଉ ମୁଇଁ ଏବେ ଯିବି ପାନି ଆନି, ଯେନ୍ଟାକି ପୂଜା କରବାର୍ ଲାଗି। ପୂଜା କରବାର୍ ଲାଗି ପାନି ଆନମି। ଆଉ ମୁଇଁ ରାତିରେ ସବୁ ରେଡ଼ି କରି ରଖିଛେଁ, ଗରିଆ ଫରିଆ, ବାଲ୍ଟି ଫାଲ୍ଟି ସବୁ ଧୁଇ ଧୁଆ କରି ରଖିଛେଁ। ମୁଇଁ ୱେବ୍ ଛିଣ୍ଡି ଗଲା କପଡ଼ା ସୁଖାଲି କି। ଆଉ ଗାଧି ସାରିଲାକେ ଥଣ୍ଡା ନାଇଁ ଲାଗ୍ବା, ଥଣ୍ଡା ପରେ ଛାଡ଼ିଗଲା। ମୁଇଁ ଚାଲୁନ୍ ପାନି ଆନି କରି ଆଏସି, ପଛେ ପୂଜାରଟା ଦେଖାମି। ପୂଜାର କାଣା ଦେଖାମି ୟାର୍, ମତେ ପୂଜା ପୂଜି ଆସେନି, ଜଷ୍ଟ ନର୍ମାଲ୍ ହେନ୍ତା। ଆଉ ଏଟା ମୁଇଁ ଗାଧି ଗୁଧା କରି ପଲେଇ ଆସିଥିଲି ଆଉ ପୂଜା ଠାନ୍କେ, ଲେକିନ୍ ଇ ଭିଡ଼ିଓଟା ମୁଇଁ ଦେଇଥିଲି, ଇ କ୍ଲିପ୍ରେ ପୁରାଣର ଭଏସ୍ ଅଛେ ବେଲେ ନା ଇନ କପିରାଇଟ୍ ପଡ଼ିଗଲା, ସେଥିର୍ଲାଗି ମୁଇଁ ଆଉ ଥରେ ଭିଡ଼ିଓ ଡିଲିଟ୍ ମାରଲି, ଫେର୍ ଆଉ ଥରେ ଏଡ଼ିଟ୍ କରୁଛେଁ, ନିଜେ ଭଏସ୍ ଓଭର୍ ଦଉଛେଁ, ତାପରେ ଭିଡ଼ିଓ ଅପଲୋଡ଼ କରମି। ଏଟା ପୁରାଣ ଚାଲିଥିଲା ତ ସେଥିର୍ଲାଗି ମ୍ୟୁଟ୍ ମାରିଦେଲି, କପିରାଇଟ୍ ପକେଇଦେଲା, ସେଥିର୍ଲାଗି। ଆଉ କାଣା କର୍ମା, ପତଲି ଦୁବଲି ଲୋକର୍ ପ୍ରୋବ୍ଲେମ୍ ଆଉ କାଣା। ସେଇ ଗୁଟେ ଲୋକର୍ନୁ କଥା ଶୁଣ, ଏତେ ପତଲା ଅଛୁ, ଡେସ୍କ ବଗେରା ବଗେରା ବଗେରା, ଡେସ୍କ ଛାଡ଼ ନା କହନା, ଆଉ କାଣା କହେମି ଆଉ। ସବୁ ମଝିରେ ଗୋଟେ ଫୁଲ୍ ଅଛେ ଦେଖୁନ୍, ଭାୟୋଲେଟ୍ କଲର୍ର। ଏଇଟା ଆମର୍ କଳାହାଣ୍ଡିରୁ ଆସିଛେ ଫୁଲ୍ ଆର୍ ବହୁତ ସୁନ୍ଦର ଦେଖାଯାଉଥିଲା। ଏଟା ବାପଝିର ଗେଲ ଦେଖୁନ୍, ବା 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 ବା। ମୋର୍ ଝିଅ ନା ତାର୍ ବାପାକେ ବହୁତ ଭଲ୍ ପାଏସି, ଆଉ ତାର୍ ବାପା ସାଙ୍ଗେ ଥିଲେ ଆଉ କାହାକେ ଦରକାର୍ ନାଇଁ ହୁଏ। ଇଭିନ୍ ମତେ ବି ସୋର୍ ନାଇଁ କରେ, ଲେକିନ୍ ତାର୍ ବାପା ସାଙ୍ଗେ ଅଛେ ବେଲେ ବାପଝିର ପ୍ୟାର୍ ତ ଟିକେ ଅନୋଖା ହି ହେ। ସବୁ ଝିଅମାନେ ବାପାମାନଙ୍କର୍ ଲାଡ଼ଲି ଥିସନ୍, ଆର୍ ମୋର୍ ଝିଅ ବି ବାପାର ଲାଡ଼ଲି ଏ। ବହୁତ ପ୍ୟାର୍ କରସି ତାର୍ ବାପାକେ, ମତେ ପଛେ ନାଇଁ, ତାର୍ ବାପା ତାର୍ ଜୀବନ୍ ଏ। ଟିକେ ନାଇଁ ଦେଖିଲେ କାନ୍ଦସି। ଆଉ ଇଟା ମୁଇଁ ପଲେଇ ଆସିଥିଲି ରୋଷେଇ ଘରକେ। ତାର୍ ବାପା ନିନିକେ ଧରିକରି ଆସିଥିଲେ, ଥଣ୍ଡା ଲାଗୁଥିଲା, ଲେକିନ୍ ସ୍ୱେଟର୍ ନାଇଁ ପିନ୍ଧେଥାଇ ତ ମୁଇଁ ମୋର୍ ପନତରେ ଢାଙ୍କି ଦେଇଥିଲି। ଆଉ ସକାଳୁ ଇଟା କେତେ ବଜେର ଭିଡ଼ିଓ, 5:30, 4:30 ହେନ୍ତା ଟାଇମ୍ର ଭିଡ଼ିଓ ଆଏ। ମୋର୍ ନିନି ମୋର୍ ସାଙ୍ଗେ ଅଛେ କିଚେନ୍ରେ। ଆଉ ଆସିଥିଲା ମା'କେ ଟିକେ ହେଲ୍ପ କରମି, ମା କାଣା କରୁଛେ ଦେଖିମି ବୋଲି ଆସିଥିଲା। ଆଉ ନିନି ତାର୍ ବାପା ସାଙ୍ଗେ ଆଇଥିଲା। ବହୁତ ହି ଥଣ୍ଡା ଲାଗୁଥିଲା ଗାଧବାର୍ ଆଗରୁ, ଲେକିନ୍ ଗାଧି ସାରିଲା ପରେ ନା ଆଉ ଥଣ୍ଡା ନି ଲାଗଲା ଟୋଟାଲି। ମୁଇଁ ତ ପୂଜା କରି ପାରମି କି ନି ଭାବୁଥିଲି, ବାକି ଗାଧି ସାରିଲା ପରେ ଥଣ୍ଡା ନି ଲାଗେ। ଆଉ ମୋର୍ ନିନି ନା ଏତେ ଏତେ ବେଲେ ଭଲ୍ସେ ରହେସି, ତାର୍ ମା'କେ ଟିକେ ବି ପରେଶାନ ନାଇଁ କରେ, ହଇରାଣ ନାଇଁ କରେ, କାନ୍ଦେ ନାଇଁ, କିଛି ନାଇଁ। ମସ୍ତ ତାର୍ ବାପା ସାଙ୍ଗେ ଖେଲୁଥିସି, ତାର୍ ଦାଦା ଦିଦି ସାଙ୍ଗେ ଖେଲୁଥିବା, ଲେକିନ୍ କାନ୍ଦେ ନାଇଁ, କିଛି ନାଇଁ। ଯେତେବେଲେ ଟିକେ ଶୁଇବାର୍ ଅଛେ କି ତାକେ ଭୋକ୍ ଲାଗ୍ବା ବେଲେ ଟିକେ କାନ୍ଦସି, ନହେଲେ ନାଇଁ, ଚୁପଚାପ୍ ଥିସି। ସମସ୍ତେ କହେସନ୍ ତମର୍ ଝିଅ କାନ୍ଦେ ନାଇଁ ବୋଲି, କାଁଜେ କି ମୋର୍ ଝିଅ ଶାନ୍ତ ଶିଷ୍ଟ ଆଏ, ଟିକେ ବି ନାଇଁ କାନ୍ଦେ। ସେଥିର୍ଲାଗି ମୁଇଁ ସବୁ କାମ୍ କରିପାରସି ଫଟାଫଟ୍ ସେ। ଆଉ ଏଇନା କାଣା କାଣା ମାନେ ସବୁ ଭଡ଼ଭଡ଼ଉଥିଲେ, ମୁଇଁ କପିରାଇଟ୍ ଲାଗି ସବୁ ଡିଲିଟ୍ ମାରିଦେଲି ଆଉ ମ୍ୟୁଟ୍ ମାରିକିନା ନିଜେ ଭଏସ୍ ଓଭର୍ ଦଉଛେଁ। ଆଉ ଜଣେ ଭାଇ ପଚରେଇଥିଲେ ମୋର୍ ମିଟୁ କେନୁ ଆଣଲି ବୋଲି। ମୋର୍ ମିଟୁଟା ଆଇସଛେ, ଆକ୍ଚୁଆଲି ମତେ ଗିଫ୍ଟରେ ମିଲିଥିଲା ମିଟୁ, ଆଉ ଯେନ୍ ମିଟୁ ମୁଇଁ କିଣିଥିଲି ସେ ମିଟୁ ପଲାଲା। ଇ ଯେନ୍ ମିଟୁ ଅଛେ ଏବେକା, ସେ ମିଟୁ ମତେ ଗିଫ୍ଟରୁ ମିଲିଛେ, ଯେନ୍ଟାକି ମୁଇଁ 500 ଟଙ୍କା ଦେଇଥିଲି। ଆଉ ଇଟା ଆସିଛେ ଆମର୍ ସାଇଡ଼୍ ପାଖର୍ ଗାଁ ଗୁଟେରୁ। ଆଉ ଛୋଟ୍ରୁ ନାଇଁ ଆସି, ଏଇ ସାଇଜ୍ରେ ହିଁ ଥିଲା ମୁଇଁ ଯେତେବେଲେ ଆଣଲି। ତ ମିଟୁ ବହୁତ ହି ପ୍ୟାରା ଏ। ମୋର୍ ବେବି ଆସ୍ବା ଆଗରୁ ମୁଇଁ ମିଟୁ ରଖିଥିଲି। ଇଭିନ୍ ମୋର୍ ବାହା ପୂର୍ବରୁ ବି ମୁଇଁ ଦୁଇଟା ମିଟୁ ରଖିଥିଲି ଘରେ। ଆଉ ବାହା ସର୍ଲା ପରେ ବି ଇନେ ମୁଇଁ ଦୁଇଟା ମିଟୁ ରଖିଥିଲି, ଯେନ୍ଟାକି ଗୁଟେ ଉଡ଼ିକରି ପଲାଲା ଆଉ ଗୁଟେ ଅଛେ। ଯେନ୍ ମିଟୁକେ ପଚରଉଥିଲେ ଜଣେ, ତ ସେଥିର୍ଲାଗି କହିଦଉଛେଁ କି ମିଟୁଟା ଆକ୍ଚୁଆଲି ରାମପୁରରୁ ଅଣା ହେଇଥିଲା ଗୋଟେ ମିଟୁ, ରାମପୁର ବିନକା ଯେନ୍ଟା, ହେନୁ ଅଣା ହେଇଥିଲା। ଆଉ ଘରେ ଯେନ୍ ମିଟୁ ଅଛେ, ଏଇଟା ସାଇଡ୍ ଗାଁରୁ ଆସିଥିଲା, ଯେନ୍ଟା କି ବଢ଼ିଆ କଥା ମାନସି, ମମ୍ମି ମମ୍ମି, ପାପା ପାପା ବି କହେସି, ବହୁତ କିଛି କଥା କହେସି ଆଉ ବହୁତ ଏଣ୍ଟରଟେନମେଣ୍ଟ କରସି ମୋର୍ ମିଟୁ। ମୋର୍ ବେବି ନାଇଁ ହେବା ଆଗରୁ ମୋର୍ ମିଟୁ ସାଙ୍ଗେ ମସ୍ତ ଟାଇମ୍ ପାସ୍ ହେଇଯାଉଥିଲା। ବହୁତ ହି ବଢ଼ିଆ କଥା ମାନସି ଆର୍ ବହୁତ ଟାଇମ୍ ତାର୍ ସାଙ୍ଗେ ମୁଇଁ ଦଉଥିଲି, ଲେକିନ୍ ବେବି ହେଲା ଦିନୁ ତାକେ ଟାଇମ୍ ଦେଇ ନାଇଁ ପାରବାର୍ ମୁଇଁ, ତ ସେ ମୋର୍ ସାଙ୍ଗେ ଫୁଲେଇ ହେଇଛେ, କଥା ନାଇଁ ହୁଏ ମୋର୍ ସାଙ୍ଗେ। ଆଉ ଯେନ୍ ଭାଇ ପଚାରୁଥିଲେ, I Hope ସେମାନେ ଭିଡ଼ିଓଟା ଦେଖିବେ। ଆଉ ଯେନ୍ମାନେ ମୋର୍ ନୂଆ ନୂଆ ସବସ୍କ୍ରାଇବର୍ ମାନେ, ସେମାନଙ୍କୁ thank you. ଆଉ ଯେନ୍ମାନେ ନାଇଁ ଦେଖବାର୍, ଦେଖୁନ୍, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ମୋର୍ ଚ୍ୟାନେଲ୍କେ ଲାଇକ୍ କରୁନ୍, ସେୟାର୍ କରୁନ୍। ଆଉ କାଣା, ମୁଇଁ ବେଶୀ କିଛି ଦେଖେଇ ନାଇଁ ପାରଲି, କାଏଁଯେ କି କ୍ୟାମେରା ଷ୍ଟାଣ୍ଡ ଆନଲି, କ୍ୟାମେରା ଷ୍ଟାଣ୍ଡଟା ମୋର୍ ଫୋନ୍ ନାଇଁ ରହେଲା, ତ ଫୋନ୍ ରଖବାର୍ ସୁବିଧା ନାଇଁ ହେଲା, ହେଥିର୍ଲାଗି ମୁଇଁ ବେଶୀ କିଛି ନାଇଁ ବନାଏ। ଆଉ ହଜବେଣ୍ଡ କରିଦେଇଥିତେ ଭିଡ଼ିଓ, ଲେକିନ୍ ବେବିକେ ଧରିଥିଲେ ସେମାନେ ସକାଳେ ବେଲେ ଭିଡ଼ିଓ ନାଇଁ କରିପାରଲେ, ନାଇଁ ତ ଅନ୍ୟ ଥର ଯେନ୍ତା କରିଦେସନ୍ ହେନ୍ତା କରିଦେଇଥିତେ। ଆଉ ମୁଇଁ ବସେଇଛେ, କାଣା କୁହାଯିବା, ଖିରି ଆଉ ସୁଜି ପିଠା। ଆଉ ମୋର୍ ଗୋଟେ ରେସିପି ଅଲରେଡ଼ି ବନି ସାରଲାନ, ସେଟା ହଉଛେ କାଣା, ମୁଗ୍ ବରା, ଯେନ୍ଟା କି ମୁଇଁ ଫାର୍ଷ୍ଟ ଟାଇମ୍ ବନଉଛେ। ଫାର୍ଷ୍ଟ ଟାଇମ୍ ବନେ ସସୁରାଲରେ ଫାର୍ଷ୍ଟ ଟାଇମ୍, ଆଗରୁ ବନେଇଛେ। ଆଉ ମତେ ଭଲ୍ ଲାଗ୍ସି, ସେଥିର୍ଲାଗି ବନେଇଛେ। ଭୋଗ୍ ଚଢ଼ାମି ନାଇଁ ଚଢ଼ାମି ସେଟା ପଛର୍ କଥା, ବନେଇଥିସି ଆଗ। ଯଦି ଭୋଗ୍ ଚଢ଼ାବାର୍ ଅଛେ ବେଲେ ଚଢ଼େଇଦେମି, ନାଇଁଲେ ଖାଇ ପକାମି, ସରଲା। ଆଜି ଜଲ୍ଦି ଉଠିଛେ ଯେ ମୋର୍ କାମ୍ ଫଟାଫଟ୍ ସରିଗଲାନ, ବାକି ଦେଖ କେତେ ଦୂର୍ ଯିବା। ଯଦି ଯେତେ ଜଲ୍ଦି ସରେଇ ପାରମି, ମୋର୍ ଲାଗି ସେତ୍କି ଭଲ୍ ଏ।